ଶୀତଳଷଷ୍ଠୀ ଯାତ୍ରାରେ ଆଜି ନନ୍ଦପଡ଼ାରେ ହେବା ପତରପିଣ୍ଡି। ଆଇବାର କାଲି ଗୁଆଗୁଣା ଆର୍ 18 ତାରିଖ ବିହାଘର। ପତରପିଣ୍ଡିରେ କନ୍ୟା ଅନ୍ୱେଷଣରେ ଯାଇକରି କନ୍ୟା ପିତାମାତାଙ୍କର ଘରେ ପହଞ୍ଚିବେ ବରପକ୍ଷ। ପତରପିଣ୍ଡି ହେଉଛି ପ୍ରକୃତି ସାଙ୍ଗେ ସମ୍ପର୍କ। ଦେଖୁନ୍ ଆମର ଇ ରିପୋର୍ଟ। ଶୀତଲ ଷଷ୍ଠୀର ମହାନ ପରମ୍ପରା ପତରପିଣ୍ଡି। ଭୋଲେ ବାବାଙ୍କର ଲାଗି କନ୍ୟା ଅନ୍ୱେଷଣରେ ବାହାରିବେ ବରପକ୍ଷ। ଶୀତଲ ଷଷ୍ଠୀ ଯାତ୍ରାର ଗୁଟେ ମେନ୍ ପାର୍ଟ ହେଉଛେ ଇ ପତରପିଣ୍ଡି। ନନ୍ଦପଡ଼ାର ବମ୍ବରାଡ଼ ବାଲୁଙ୍କେଶ୍ୱର ବାବାଙ୍କର ବିହା ଲାଗି ବରପାର୍ଟି ଆଜି କନ୍ୟା ଖୁଜବାର୍ ଲାଗି ବାହାରିବେ। ବରପିତା, ସପ୍ତଋଷି ଆର୍ ମାଇନ୍ତା ଲୋକମାନେ ବଜା ଗଜା ଧରି ରେଲିରେ ଯିବେ। ଇ ସମୟାନେ ସେମାନେ ସରଗିପତର ବିଡ଼ା, ବେଲପତର ଆର୍ ଉହ୍ନିଆ ସାମାନକେ ଧରି କନ୍ୟା ଘରେ ପହଞ୍ଚିବେ। ସେନେ ପହଞ୍ଚିବାର ଉତାରୁ ଦେବୀ ପାର୍ବତୀଙ୍କର ହାତ ଭୋଲେ ବାବାଙ୍କର ଲାଗି ମାଗବେ। ସେନ୍ତା ବାବାଙ୍କର ବାବଦେ କନ୍ୟା ପକ୍ଷକେ କହି ବିହା ଲାଗି ପ୍ରସ୍ତାବ ଦେବେ। ଦୁହି ପାର୍ଟିର ତର୍କ ଥି ଶିବ ବାବାଙ୍କର ମହିମା ବାବଦେ କହି ସରଗିପତର ଦେଇ ବିହା ଲାଗି ନିର୍ବନ୍ଧ କାମ ସାରବେ। ଦେଖୁନ୍, ଯେତେବେଳେ ପୃଥିବୀ ସୃଷ୍ଟିର ପ୍ରାରମ୍ଭରୁ ଯେତେବେଳେ ଆମେ ସବୁ କରୁଥିଲା ନା, ସମସ୍ତେ ଗଛ, ପତ୍ର, ଡାଲ, ନଦୀ, ପର୍ବତ, ପାଣି ଏମାନଙ୍କୁ ନେଇକରି ଚଲୁଥିଲେ। ତ ଯେତେବେଳେ ଆଦିମ ମଣିଷ, ମାନେ ବୁଝୁନ୍, ଆଦିମ ବା ପୂର୍ବ କାଳର କଥା, ସେତେବେଳେ ଇ ନିମନ୍ତ୍ରଣ କାର୍ଡର ବ୍ୟବସ୍ଥା ନାଇଁ ଥାଇ, ବୁଝିପାରିଲେ? ଆଉ ଗୋଟେ ଲୋକ କେନ୍ସି ଗୋଟେ କାମଟେ କରବାର ଥିଲେ ସେ ପ୍ରକୃତିକୁ ସାକ୍ଷୀ ରଖୁଥିଲା। ପ୍ରକୃତିକୁ ରଖିକିରି, ରକ୍ଷା କରିକି ପ୍ରକୃତିର ଆଉ ଶକ୍ତିର ଯେନ୍ ମିଳନ ହଉଛେ, ତାକୁ ନେଇକିରି ସେ କହେସନ୍। ଏ ଯେନ୍ ପତରପେଣ୍ଡିର କଥା କହିଲେ, ଏଟା ଗୋଟେ ପ୍ରକାର ପିନ୍ଧାଣି ଆଏ। ଗବେଷକମାନଙ୍କର ହିସାବେ ପତରପେଣି ଖାଲି ଗୁଟେ ନୀତି ନାଇଁ ସେ, ଇଟା ମୁନୁଷ୍ ଆର୍ ପ୍ରକୃତି ଭିତରେ ଥିବାର ସମ୍ପର୍କର ଗୁଟେ ଚିହ୍ନା। ସରଗି ପତରକେ ସାକ୍ଷୀ ରଖିକରି ଇ ସମ୍ପର୍କ ମୂଲ ହେସି। ଇତାର ପଛେ ଭିଲ୍ ଲୋକ ସଂସ୍କୃତି ଆର୍ ପରିବେଶର ସୂତ୍ର ରହିଛେ। ଦେବଦମ୍ପତିଙ୍କର ବିହାକେ ମୁନୁଷମାନଙ୍କର ବିହା ଲେଖେନ୍ କରାଯାଉଥିବାର ଶୀତଲ ଷଷ୍ଠୀ ଯାତ୍ରାନେ କେତନି ଧାର୍ମିକ ଆର୍ ସ୍ୱତନ୍ତ୍ରତା ରହିଛେ। ଉନିଆପଡ଼ାର ପତରପେଣ୍ଡିର 2 ଦିନ ଆଘନୁ ନନ୍ଦପଡ଼ାର ପତରପେଣ୍ଡି ହେସି। ଆଏବାର କାଲି ଗୁଆଗୁଣ୍ଡା ଆର୍ 18 ତାରିଖ ବିହାଘର ହେବା। ସେନ୍ତା ଉନିଆ ଜାଗାନେ 16 ତାରିଖ ପତରପେଣ୍ଡିର କାର୍ଯ୍ୟକ୍ରମ ରହିଛେ। ନିଜର ପୁଅର୍ ଲାଗି ଝିଅ ଖୋଜି ଯାଉଛୁ। ଆମର୍ ଅନେକ ସମ୍ପ୍ରଦାୟ ଭିତରେ ଏନ୍ତା ଗୁଟେ ଅଛେ ଯେ ଯେତେବେଳେ ଝିଅଟେ ଦେଖିବେ, ପସନ୍ଦ ଆସବା, ସେତେବେଳେ ଯାଇକିରି କହିବେ ଯେ ସେଟା ଝିଅ ପକ୍ଷରୁ କିଛି ପୁରଖା ଲୋକ ଆଉର୍ ପୁଅ ପକ୍ଷରୁ କିଛି ପୁରଖା ଲୋକ ବସବେ। କନ୍ୟା ପକ୍ଷ ପଚରାବେ, "ଆପଣମାନେ କାହିଁ ଆଇଛନ୍?" ବର ପକ୍ଷ ଉତ୍ତର ଦେବେ। ଫିର୍ ବର ପକ୍ଷ ପଚରାବେ। ପଚରା ଉଚରା ଭିତରେ ସବୁ କହିଦେସନ୍ ଏମାନେ। ତଥାପି ତାକର ଭିତରେ ଯେ ଗୁଟେ ବୁଝାମଣା ହେଇଯାଏସି ଯେ ଆମେ ଆମର୍ ଝିଅ ପାର୍ବତୀକୁ ଦେମୁ। ପତରପେଣି ବେଲେ ଆମେ ଯେନ୍ଟାକେ ନିର୍ବନ୍ଧ ବୋଲି କହୁଛୁ, ସେଟା ହିଁ ପତରପେଣି। ଇଟାକେ ପତରପେଣି ଇଥିର୍ଲାଗି କୁହା ହଉଛେ ଯେ ନିର୍ବନ୍ଧରେ ଆମେ ଯାହା ଯାହା ନେସୁ, କିନ୍ତୁ ସରଗି ପତର ନାଇଁ ନଉ ଆମର୍ ବିହାଘର ବେଲେ। କିନ୍ତୁ ଶିବଙ୍କର ବିହାଘର ବେଲେ ଯେ ନିର୍ବନ୍ଧ କରି ଯାଏସନ୍ କନ୍ୟା ପାର୍ଟି, ସବୁ ଦେସନ୍, ଲଡୁ, ଖଜା, ଖୁଜି ସବୁ ଦେସନ୍। ତାର ସାଙ୍ଗରେ ଫାଇନାଲି ସରଗି ପତ୍ର ଗୋଟେ ପେଣ୍ଡା ଧରେଇ ଦେଲେ ସେଟା ଫାଇନାଲ ହେଇ। ଦେବ ଦମ୍ପତିଙ୍କର ବିହା ଲାଗି ହେସି ନିର୍ବନ୍ଧ ପରମ୍ପରା ପତରପେଣ୍ଡି। ଆର୍ ହେଥିର୍ ଲାଗି ବରପକ୍ଷ ଲୁକେ କନ୍ୟା ଘରେ ପହଞ୍ଚିଲା ଉତାରୁ ସରଗିପତ୍ର ବିଡ଼ା ଦେଇକରି ବିହା ଲାଗି ନିର୍ବନ୍ଧ ପକ୍କା କରାହେସି। ସମ୍ବଲପୁର କ୍ୟାମେରା ପର୍ସନ ମଦନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।